ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୁହାର କରୁଛେଁ ସମକୁ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଜିକା ଦିନ ହଉଛେ ଗୁରୁବାର। ଏଇଟା ସକାଲୁ ଗଧା ପଧା ମୋର୍ ସରିଯାଇଛେ। ଆଉ ଆଜି ଦେଖୁନ୍, ଏଇଟା ହଳଦିଆ କଲର୍ର ଶାଢ଼ୀଟେ ପିନ୍ଧିଛେଁ ଗୁରୁବାର ଏ ବୋଲି। ଗୁରୁବାର ଦିନ ମାନଙ୍କୁ ହଳଦିଆ କଲର୍ ଶାଢ଼ୀ ପିନ୍ଧିଲେ ଭଲ୍ ବଲସନ୍। ତ ଦେଖିଲି, ହଳଦିଆ କଲର୍ ଶାଢ଼ୀ, ମୋର କଟନ୍ ଶାଢ଼ୀଟା ପିନ୍ଧିଛେଁ। ଆଉ ପୂଜା ପୂଜି କରିସାରିଲି, ଗୋଟେ ପାଏନ୍ ଟିକେ ପିଉଛେଁ। ଇସବଗୁଲ ଯେନ୍ ବୁତରେଇଥିଲି, ପେଟ୍ ଟିକେ ଥଣ୍ଡା ରହେବା ବୋଲି ଏଇଟା ପିଇସି ଟିକେ ସକାଲୁ। ତାର୍ ପରେ ଖାନା ପିନା କରମି। ଆଜି ସକାଲର୍ ଜଲଖିଆ ଏଇଟା ଅଟା ଚକିଲି ବନା ହେଇଛେ। ଏ ତଲରଟା ଗୁଟେ ପୁଡ଼ି ଯାଇଛେ ପୁରା, ହେଟା ଖାଇନି ହୁଏ, ଉପରଟା ଦୁଇଟା ଖାଇମି। ଚା ଟିକେ ଆଡ଼େ ବସିଛେ। ଆଉ ରନ୍ଧା ବଢ଼ା ବି ସରିଗଲାନ। ଏଇଟା ଭାତ, ଦାଏଲ୍ ଆଉ ଭେଣ୍ଡି ଖଟା କରାହେବା। ଭେଣ୍ଡିକେ ଭଜା ହେଇକି ରଖା ହେଇଛେ, ଖଟା ନି କରବାର୍ ଥାଏ। ଆଉ ମୁଇଁ ଆଡ଼େ ଏଇଟା ଚା, ଏଇଟା ଗୁରସ୍ ଚାହା ଟିକେ ବସେଇଛେଁ, ଚକିଲି ଦୁଇଟା ଖାଇମି ବୋଲି। ଆଉ ମୁନଗା ଶାଗ୍ ବି ରନ୍ଧା ହେଇଛେ, ବଡ଼ି, ପିଆଜ ପୁଜି ସବୁ ପକେଇ କରି। ଆଉ ବାବୁ ଇଆଡ଼େ ଖେଲୁଛେ, ସେ ବି ଖାଇ ପିଇ ଟିକେ ସାରିଲାନ ଜଲଖିଆ ପତର। ଆଉ ତାର କେନ୍ତା କରି ପକେଇଛେ ଖେଲନା ଖୁଲନି ଟିକେ ଦେଖୁନ୍। ହେନେ ବସ୍, ଟିକେ ପାଠ ପଢ଼। ଘର୍ ପୁରା ନି କହନ ଯେନ୍ ଅବସ୍ଥା କରିଦେସି ତାର୍ ସାମାନ ପତର ପକେଇ କରି। ଏଇଟା ଯେତେ ରଖ ଫେର୍ ଆନିକରି ପକେଇଦେବା ସବୁ। ସବୁ ସାମାନ। ଡାଲାରେ ତାର୍ ବହିକେ ଏଇଟା ରଖଲାନ, ସବୁ ଖେଲନା ପତର ଯୁଗଡ଼ା ଗୁଟି ଠାନେ ବୋଲଛେଁ ଯେ। ଭେଣ୍ଡି ଖଟା ବି ହେଇଗଲା। ଏଇଟା ବେସାର ଦେଇକି ବନା ହେଇଛେ, ଆଉ ଦହି ମହି ଦେଇଥିଲେ ଭଲ୍ ଲାଗ୍ସି, ବାକି ନାଇଁ ଥାଇ। ତ ଆମ୍ବୁଲ ଟିକେ ପକା ହେଇଛେ, ଆଉ ପାତଲଘଣ୍ଟା, କରଡି ସବୁ ଦେଇକି ବନା ହେଇଛେ। ଆଉ ମୁଇଁ ବାବୁକେ ଗଧେଇ ପଧେଇ ସାରିଲିନ, ସେ ବି ଖାଇ ପିଇ ସାରିଲାନ। ମୋର୍ ଲାଗି ଏଇଟା ବାଢ଼ିଛେଁ ଖାଇବାର୍ ଲାଗି। ଖାଇ ପିଇ ଦେସି, ଏଇଟା 1, 1:30 ହେନ୍ତା ହେଇଗଲାନ। ଆଉ ଆମର୍ ସେ ପାଖର୍ ଯେନ୍ ସେ ଛୁଆ, ସେ ବାବୁ ଯେନ୍ ଆଏସି, ତାର୍ ସାଙ୍ଗେ ଏଇଟା ଖେଲୁଛନ୍ ଦୁଇ ଜଣ। ଦିପହରେ ନି ଶୁଇଲା। ଆଉ ମୁଇଁ ବସିଛେଁ ଏଇଟା ଦିପହର ସାରା। ଯେନ୍ ଦିନେ ନି ଶୁଇ ପୁରା ହଇରାଣ ହେଇଯିବ ଇ ଲୋକ୍ ବି। ଶୁଇସି 4-5 ବାଜିଲେ ଯେ ଶୁଇସି, ଖେଲସି ଖେଲସି ଆଉ ପୁରା ହଇରାଣ ହେଇଯିବା ବେଲେ ଯେ ଶୁଇବା। ଆଉ କାହାକେ ଗୁଟେ ଦେଖିଦେବା କେନ୍ ଛୁଆ ଗୁଟିକେ ବେଲେ ତାହାକେ ଝୁମରା ଲାଗୁଥିଲେ ବି ତାର୍ ଝୁମରାଟା କେନ୍ ଆଡ଼େ ଉଡ଼ି ଯାଏସି। ଇଟା ପାଖେ ଚଉକି ଗୁଟେ ପକେଇ କରି ମୁଇଁ ବସିଛେଁ, ଖେଲୁଛନ୍ ଯେ ଦେଖୁଛେଁ। ଏକଲା ଛାଡ଼ି ବି ନି ହୁଏ, କେନ୍ କେନ୍ ଆଡ଼େ ପଲାବେ ଇ ଲୋକ୍ ଯଦି ଭିତରକେ ପଲାବ ବେଲେ। ତ ଇଟା ମୁଇଁ ଚଉକି ଗୁଟେ ପକେଇଛେଁ ଆଉ ଦୁଇ ଜଣକୁ ଇଟା ଖେଲୁଛନ୍। ବସିଛେଁ କେତେ ବଜେ ତକ୍ ଏନ୍ତା କରି ଖେଲବେ ଇଟା ଯେ। ଇଟା ବି ଟିକେ ଟାଇମ୍ ନ, ଇଟା ବି ବେଶୀ ବେଲ୍ ନାଇଁ, ଫେର୍ ଦୌଡ଼ା ଦୌଡ଼ି ଷ୍ଟାର୍ଟ ହେଇଯିବା। ଏ କଲେ, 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 କଲେ। ଇଟା 3, 3:30 ହେନ୍ତା ହେଇଛେ, ସେଟା ଟିକେ ସଡି ସୁଡା ସାରଲେ, ଆଉ ଇଟା ଫେର୍ ଇଟା ବାଟକି ଆଇସଛନ୍, ଆଉ ଇନେ ଇଟା ବସିଛନ୍। ଗେଟ୍ ଖୁଲିକରି ପଲାବେ କେଁ ବୋଲୁଥିସି ମୁଇଁ। ଛାଡ଼ିଦେବ ବୋଲେ ଇହାଦେ ସତେ ପଲେଇ ଯାଏତେ, ବାହାରକେ ପଲେଇ ଯାଏତେ। ଇଟା ସେ ବାବୁ ତାଙ୍କର୍ ଘରକେ ଗଲା, ଆଉ ଇଟା ଆମର୍ ସାମନାନେ ଦୁକାନଟେ ଅଛେ, କିରାନା ଦୁକାନଟେ। ତ ସେନୁ ଇଟା କେକ୍, ଯେନ୍ ଛୋଟ୍ କେକ୍ ମାନେ ଆଏସି, 5 ଟଙ୍କା କି 10 ଟଙ୍କା ହେନ୍ତା କେତେ ନେସି। ତ ସେଟା ଇଟା ଦୁଇ ତିନ୍ ପୁଡ଼ିଆ ଘିନି ଘିନି କରି ଇଟା ଖାଉଛେ, ଇଟା ମାମାକେ ଆନିଦିଅ ବୋଲୁଛେ। ଆଉ ଇଟା ନି ଶୁଇନ ଦିପହରେ, ଆଜି ଶୁଇଲେ ଟିକେ ଭଲ୍ ଲାଗ୍ସି, ବାକି ବାବୁ ନି ଶୁଇଲେ କାଣା କି ଶୁଇମି। ଆଉ ଇଟା ଚା ଟିକେ ବସିଛେ, ଲାଲ୍ ଚାହା ଟିକେ। ଏଟା ଆନିକରି ମୁଇଁ ପିଉଛେଁ ଟିକେ। ଆଉ ମତେ ସେ ଖୁଡ଼ୁମୁଡ଼ୁ ଟିକେ ଖାଇବାର୍ କେ ଇଚ୍ଛା ଲାଗୁଛେ। ଏଟା ଆନିକରି ଆସିଥିଲି ବଲାଙ୍ଗୀରନୁ। ଇନ୍ତା ଖୁଡ଼ୁମୁଡ଼ୁ ନା ଲେସ୍କେ ଯାଇଥିବା ବେଲେ ଭଲ୍ ନି ଲାଗେ, ତ ମୁଇଁ ଏଟା ପଚରି କରି ଆନିଥିଲି ଦୁକାନରୁ। ଆନବି ଆଉ ଲେସ୍କେ ଯାଇଥିବା ଖୁଡ଼ୁମୁଡ଼ୁ, ଫେର୍ ସବୁ ଖୁଡ଼ୁମୁଡ଼ୁ ଭଲ୍ ନି ଲାଗେ, ଗୁଟେ ଗୁଟେ ଭଲ୍ ଲାଗ୍ସି ଆଉ ଗୁଟେ ଗୁଟେ ପୁରା ବେକାର୍ ଲାଗ୍ସି। ଯେନ୍ଟା ପୁରା ଖଡ଼ମଡ଼ କରୁଥିବା ହେନ୍ତାଟା ଭଲ୍ ଲାଗ୍ସି, ଆଉ ଯେନ୍ଟା ପୁରା ଲେସ୍ କରୁଥିସି ପୁରା ବେକାର୍ ଏ। ମୁହଁ କାନ୍ ଟିକେ ଧୁଇ ଧୁଆ ହେଇକରି ଆଇଲି। ସନ୍ଧ୍ୟାରେ ଏଇଟା ଟାଇମ୍ ହେଇଛେ 6 ହେନ୍ତା, 6, 6:30 ପାଖାପାଖି ହେଇଛେ। ଆଉ ରୁଟି ରୁଟା ଟିକେ କର୍ମା, ଯେନ୍ଟା ବି ଇହାଦେ ତରକାରୀ ରୁଟି ଏକା କରାହେବା। ତ ଯାଏସି ମୁଇଁ ରୁଟି ରୁଟା ଟିକେ ବେଲମି। ଏଇଟା ଅଟା ଚଟକିକି ରଖା ହେଇଛେ, ଗୁଲି ଗୁଲା ଟିକେ କରସି। ବାବୁ ସିଆଡ଼େ ଖେଲୁଛେ। ଏଇଟା ରୁଟି ବେଲୁଥିମି, ଆରୁ ଆଏବା ଆରୁ ଏଥିରେ ଅଟା ଗୁଲି ମାଖବା, ନାଇଁ ଦେବ ବେଲେ ରୁଟିକେ ଏକା ଘିଚି ଘୁଚା ଦେସି। ତ ଏଇଟା ବେଲି ବୁଲା ସାରଲି, ଆଉ ଏଇଟା ବାବୁନ ଟିକେ ଗେଲ ହଉଛେ। ଏନ୍ତା ନଙ୍ଗୁ ପଙ୍ଗୁ ହେଇଥିବା ବେଲେ ଛୁଆମାନଙ୍କୁ ଦେଖିବେ ବେଶୀ ଗେଲ କରବାର୍ କେ ଇଚ୍ଛା ଲାଗ୍ସି। ମୋବାଇଲ ଏଇଟା ଦେଖୁଛେ, ମୋର୍ ପାଖକେ ଆସିଛେ। ଆଉ ଗରମ ବି ଆଜି ବହୁତଟେ ଲାଗୁଛେ। ତାହାକେ ଏଇଟା ସାର୍ଟ ପ୍ୟାଣ୍ଟ ତାର ଖୁଲନି, ଖେଲି ଖେଲି କରି ମଇଲା କରିଦେଇଥିଲା ନ ପୁରା। ଆଉ ତାହାକେ ପୁଛି ପୁଛା ଟିକେ ଦେଲି, ଫ୍ରେଶ୍ ହେଲାନ ସେ। ଆଉ ଖଟ୍ ପିଣ୍ଡା ଏଇଟା ଝାଡ଼ମି ବୋଲଛେଁ ଯେ ଆସିକରି ବେଡସିଟ୍କେ ପୁରା ଗୁଡ଼େଇ ହେଇ ଦେଇଛେ। କାଣା କି ଆଉ ଝାଡ଼ମି। ତ ଆଜିର ବ୍ଲଗ୍ ଏତ୍କି ଏକା ଥିଲା, ଗୋଟେ ଛୋଟି ବ୍ଲଗ୍ ଦେଇଥିଲି। ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା ଲାଇକ୍ କରବେ, କମେଣ୍ଟ କରବେ, ଯେନ୍ମାନେ ନୂଆ ଅଛନ୍ ଟିକେ ସବସ୍କ୍ରାଇବ୍ କରିଦେବେ। ଆଜି ରହୁଛେଁ, ବାଏ ବାଏ।